ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ଭ୍ଲଗ୍ ଭିଡ଼ିଓ ନେ। ଫାର୍ଷ୍ଟ ଟାଇମ୍ ମୁଇଁ ଇଟା ଆମର୍ କଲମପୁର ନେ ମାର୍କେଟ ନେ ରହିକିନା ଭ୍ଲଗ୍ ଷ୍ଟାର୍ଟ କରୁଛେଁ। ଆଉ ଆଜି ଆମେ ଯାଉଛୁଁ, ବିକି ଅଛେ ଇନ। ଆଉ ବିନି ଆର୍ ଗଙ୍ଗା କିନା ପେଟ୍ରୋଲ ପକେଇ ଯାଇଛନ୍, ଆରୁ ଆମର୍ ଗରୁଡ଼ା ଅଛନ୍, ମୋଟେର ନେ ଜଗିଛନ୍ ଅଲରେଡ଼ି। ତ ଆମେ ଇଟା ଆମପାଣିକେ ଯିମା, ବୁଢ଼ା ରଜା ଯେନ୍ ଯାତ୍ରା ହେସି ସେଟା ଦେଖବାର୍ ଲାଗି। ଫାର୍ଷ୍ଟ ଟାଇମ୍ ଭାଇ, ମୁଇଁ କେବେ ତ ନେଇ ଗଲାରେ, ଆରୁ ହେତ୍କି ଡିପଲି ମୁଇଁ କିଛି ନେଇ ଜାନେ ସେ ବିଷୟ ନେ। ବାକି ଗୁଟେ ଯାତ୍ରା ଭଲସେ ହେସି ବୋଲସନ୍, ତ ସରାସରି ଯାତ୍ରା ବି ବୋଲସନ୍। ତ ଯିମା ସେନ୍କେ, ଦେଖି ଯିମା ଆମପାଣି ଯାତ୍ରା। ଆଉ ତମନ୍କେ କାଁ ବଏଲା? ହଁ, ଚାଲ ଗରୁଡ଼ାକେ ନେମା ଭାଇ, ମୋଟେର ନେ ସେ ଲୋକ୍ ଜଗିଛେ ବିଚରା, ଆମକେ 10-12 ଥର ହେଲା ଫୋନ୍ ବି କରି ସାରଲା ନା। ଚାଲ ନିକଲିମା, ଭ୍ଲଗ୍ ନେ ଜୁଡ଼, ଦେଖୁଥିବ। କେନ୍ ବସ୍ ନେ ଯିବୁ ରେ? ପୁରୀ? ପୁରୀ କେ? ହଉ, ଆମେ ଆଇସୁ ନା ଆଡ଼େ, ବହୁତ ଲେଟ୍ ହେଇଗଲା ନା। ସନ୍ଧ୍ୟା ଭେଟି ପାରମା ଯେ। ତ ଚାଲ, ଅଲରେଡ଼ି ଲେଟ୍ ହେଇ ସାରଲା ନା। ଆମର୍ ବିନା ଯାଇଥିଲା କାମ କରବାର୍ ଲାଗି, ଆରୁ ହେଥିଲାଗି ଲେଟ୍ ହେଇଗଲା ଭାଇ। ନାଇଁ ତ ଆମେ ଆକ୍ଚୁଆଲି ସେତିକେ ପହଞ୍ଚିବାର କଥା 9-10 ବଜା ଭିତରେ, ଆମେ ଯାଉଛୁ 12 ବାଜଲା କେରୁ। ମୋକେ ଡାଉଟ୍ ଲାଗଲା ନା ଯେ ଆମେ କାଣା ଦେଖି ପାରମୁ ୟା ଫିର୍ ନାଇଁ ପାରମୁ, ଯେନ୍ ଯାତ୍ରା ଫାତ୍ରା ହେସି। ଲେଟ୍ ହେଲେ ବି ଚଲବା, ଆର୍ କାଁ କର୍ମା, ଯାଉଛୁ ତ ଯିମା। ଚାଲ, ଜୁଡ଼ିଥିବ, ଏନ୍ଜୟ କର, ଏଣ୍ଟରଟେନମେଣ୍ଟ ଟିକେ ହୁଅ, ସେଟା ହିଁ ଆମର୍ କୋସିସ୍ ହେ। 2000 years later. Garuda, Garuda, ଗରୁଡ଼ା କିଧର ହେ? ଦୋକାନ ଭିତରେ ଏଟା ବସିଛି। ଦେଖଲା ନା କି ନାଇଁ ସେ ଲୋକ୍? ହେଲା, ହେଲା, ଆସୁଛି, ଆସୁଛି, ଆସୁଛି। ଗରୁଡ଼ାକେ ଦେଖ ଟିକେ, ଇଆଡ଼େ, ଇଆଡ଼େ ଗରୁଡ଼ା। ତ ଭାଇମାନେ, ଆମେ ଏବେ ଅଛୁଁ ବବରିଆ ପାଖେ, ଦେଖି ପାରୁଥିବ, ଏନ ଲେଖା ବି ଥିବା। ଆର୍ ଦା ମାନେ ଏଦେ ଇନ ଅଛନ୍। ଆର୍ ସ୍ପେଶାଲ ଏଦେ ଦାଦା ଗୁଟେ ଆମକେ ମିଲଲେ ବାଟେ ଏକା। ଆର୍ ଇ ପାଖେ ଚେକ୍ ଫେକ୍ ଚାଲିଛେ କି କାଣା ଯେ, ପୋଲିସ ମାନେ ଥିଲେ ତ ଆମେ ବି ଇନ ଡରି କରି ରହିଗନୁ। ତାପରେ ଦା ଇନ କହେଲେ, ଆରୁ ଭଲ୍ ଦାଦା? ହଁ, ଭଲ୍ ନା ଦା। ଆଉ ଦା ବି ଦେଖବାର୍ ଲାଗି ଯାଉଛନ୍, ଚାଲ ସେନ ବୁଲାବୁଲି କର୍ମା ସାଙ୍ଗେ। ମୋର୍ ଚ୍ୟାନେଲ୍। ହଁ, ଚ୍ୟାନେଲ୍ ନା କହ ଦା। KLD dancer boy. KLD dancer boy. Boy. ଚାଲ ହେନ ଭେଟ ମିଲମା। ହଁ, ଠିକ୍। ଆସ। ଚାଲ, ମୁଇଁ ଭାବୁଥିଲି ଆମରଟା ଟିକେ ଲେଟ୍ ହେଇଗଲା, ବାକି ଇଟା ଠିକ୍ ଟାଇମ୍ ବୋଲିକିନା କହୁଛନ୍। ଚାଲ ଦେଖମା କାଣା ହଉଛି କାଣା ନି। ଆମେ ଇନ ପୋଲିସ ମାନକେ ଆକ୍ଚୁଆଲି ଡରି ଗନୁ ଭାଇ। ଆମେ ସତ୍ କଥା କହବା ଗଲେ ଦିଲ୍ ସେ ସରି, ହେଲମେଟ ପିନ୍ଧବାର କଥା, ବାକି ଆମେ ବି ନାଇଁ ପିନ୍ଧଲା। କାଏଁ ଆର୍ କରମୁ ତା ଆରୁ। ହରବର, ବହୁତ ହରବର ନେ ବାହାରନୁ, ହେଥିଲାଗି ମୁଇଁ ଭିଡ଼ିଓ ବି ନାଇଁ ବନେଇ ପାରଲା ରେ, ଏବେ ଆସବାଟା ବି। ବେଶୀ ହରବର ନେ ବାହାରନୁ। ଆର୍ ଆମର୍ ଗରୁଡ଼ା ହଉଛେ ମୋଟେର ନେ ଇ ଲୋକ୍ ନିକେ ଜଗିଥିଲେ ନା ଆଉ। କେତେ ବଜାନୁ ଆଇଲ ଜଗିଥିଲ? ଇ ଲୋକ୍ ଘଣ୍ଟେ 1.5 ଘଣ୍ଟା ମୋଟେର ନେ ଆସିକିନା ଜଗିଥିଲେ। ଆର୍ ଆମେ ସେଆଡ଼େ ଲେଟ୍ ହେଇଗଲା, ବିନା କାମ କରି ଯାଇଥିଲା, ସେଥିଲାଗି ଲେଟ୍ ହେଲା, ତ ମୁଇଁ ଭିଡ଼ିଓ ଫିଡ଼ିଓ ନାଇଁ ବନେଇ ପାରି ନା, ଜଲ୍ଦି ଆସବାର୍ ଚକର୍ ନେ। ତ ଚାଲ ସେନକେ ଯିମା ଆଉ ମିଲମା, କେନ୍ତା ଅଛେ, କେନ୍ତା ଭିଡ଼ ଭାଡ଼, କେନ୍ତା କେନ୍ତା କରସନ୍, ସବୁ କିଛି ଦେଖମା, ଚାଲ। ତ ଫାଇନାଲି ଭାଇ, ଆମେ ଅଛୁଁ ଏବେ ଆମପାଣି ନେ, ଯେନ ଯାତ୍ରା ହେସି। ଆଉ ମକେ ଟିକେ ସୋର୍ ଲାଗଲା, ଭବାନୀପାଟଣା ଛତର ଯାତ୍ରା ଏବେ ଏବେ ଜଷ୍ଟ ରିସେଣ୍ଟଲି ହେଇଥିଲା ମା'ଙ୍କର। ଆଉ କହେସନ୍ ଯେ ବୁଢ଼ା ରଜା ଯେନ୍ ଯାତ୍ରା ହେସି, ଇଟା ଗୁଟେ ସରାସରି ଯାତ୍ରା ନାଇଁ କେଁ ହୋ? ଆର୍ ଭିଡ଼ ଭାଡ଼ ଦେଖି ପାରୁଥିବ ଭାଇ, କାଫି ଭିଡ଼ ଅଛନ୍। ଲାଷ୍ଟ ଯାତ୍ରା, ଇଟା ଲାଷ୍ଟ ଯାତ୍ରା। ଇଟା ଲାଷ୍ଟ ଯାତ୍ରା ହେ? ଯେ ଲାଠି ମରା ସରଲା ନାଇଁ କି ଦା? ଲାଠି ମରା କାଣା ହେସି? ଲାଠି ମରା ସରଲା। ସରିଗଲା? ଲାଷ୍ଟ ଯାତ୍ରା ରହେଲା। ହେନ୍ତା କେଁ? ଅପରୱାଲ ଭିଡ଼ ଥିଲା, ଭଲ୍ ଲାଗଲା, ଖୁସି ଲାଗୁଛେ। ଖରା ମାତ୍ର ପର୍ଯ୍ୟନ୍ତ ହଉଛେ। ଓହୋ ହୋ। ତ ଦେଖି ପାରୁଥିବ ଭାଇ, ଆମର ଦାଦା ଗୁଟେ ଇନ ଅଛନ୍, ଯେ କି ଆମପାଣିର ନାଇଁ କି ତମେ? ଆମପାଣି, ହଁ। ଆମପାଣିର, ଆଉ ସେମାନେ କହୁଛନ୍। ବର୍ଷକେ ଥରେ ଯାତ୍ରା ହଉଛେ, ଭଲ୍ ଲାଗୁଛେ, ହଜାର ହଜାର ଭବାନୀପାଟଣା ଓଡ଼ିଶା ଲୋକ୍ ସବୁ ଆସିକରି ପାଖେ ଏକତା ହଉଛନ୍। ଖୁସି ଲାଗୁଛେ। ଆମର ଭୁବନେଶ୍ୱର ଲୋକ ଆସିକରି କଳାହାଣ୍ଡି ସବୁ ଏ ପାଖେ ଗଦା ଭିଡ଼ ଏତ୍କି ଦେଖିଲେ ଜଣା ପଡୁଛେ। ହଏ। ଭଲ୍ ଲାଗଲା। ଲାଷ୍ଟ ଯାତ୍ରା ନାଇଁ କେଁ? ହଁ, ଲାଷ୍ଟ ଯାତ୍ରାକେ ଭଗବାନକେ ଶୁଭ ନା ବଦନି ଫଦନି ଜବରଦସ୍ତ ପଡୁଛେ। ଭଲ୍ ଲାଗଲା, ଖୁସି। ତ ଚାଲ ଭାଇ, କାଣା କାଣା ହଉଛେ ମୁଇଁ ତମକେ ଦେଖଉଛେଁ, ଆଉ ଯଦି ବି କାଣା ହଉଛେ ତ ସେଟା ତମକେ ଜଣାମି। ଆଉ ମୋର୍ ଇଟା ପହଲା ଫାର୍ଷ୍ଟ ଭାଇ, ତ ମୋର୍ ଏକ୍ସପିରିଏନ୍ସ କାଣା ରହବା ସେଟା ମୁଇଁ ତମକେ ଲାଷ୍ଟରେ କହେମି। ପହଲା ଚାଲ ଦେଖମା, ଭିଡ଼ ଭାଡ଼ ତ ଅଛନ୍, ଭିତରେ। ଭିତରକେ ଆମେ ଯାଉଛୁଁ ଏଣ୍ଟ୍ରି କରବାର୍ ଲାଗି। ଆର୍ ଭଗବାନଙ୍କର ଦର୍ଶନ ବି ନେମା, ଭିତରକେ ଦେଖମା, ଚେଷ୍ଟା କରମା ଯିବାର୍ ଲାଗି। ଆଉ ଇନ ଦେଖି ପାରୁଥିବ ଭାଇ, ଭଗବାନଙ୍କର ମନ୍ଦିର ଇନ ଅଛେ। ଆମେ ଯେତେବେଲେ ଆମର କ୍ରିକେଟର ଜର୍ସି ପୂଜା କରବାର୍ ଲାଗି ଆସିଥିନୁ, ତ ସେ ଟାଇମରେ ଆମେ ଆସିଥିନୁ ଇନ। ଆର୍ ବୁଢ଼ା ରଜା ମନ୍ଦିରରେ ପୂଜା କରିକିନା ଆମେ ପିନ୍ଧିଥିନୁ, କାଏଁ କି ବେଲେ ଆମେ ମ୍ୟାଚ୍ ଏନ୍ତା ହାରୁଥିନୁ ନା ରେ, ହେଁ? ତ ଆମେ ଭଗବାନ ପାଖେ ଆସିଥିନୁ, ପୂଜା କରିକିନା ଆମେ ପିନ୍ଧିଥିନୁ ସେଟା। ଆଉ ଆଜି ଦେଖବ ବେଲେ ଏତେ ସାରା ଭିଡ଼ ଭାଇ। ଦେଖମା, କୋସିସ୍ କରମା ଭିତରକେ ଯିବାର୍ ଲାଗି, ବାକି ମତେ ଆସ୍ ତ ନାଇଁ ଲାଗବାର୍। କାଏଁ ଆଜି ଗେଟ୍ ଫେଟ୍ ବି ଦିଆ ହେଇଛେ କି? 7:30 ବଜେ ଆସିକରି ମକେ 1 ବାଜଲା ଦର୍ଶନ କରବାର୍ ଲାଗି, ଏତେ ଭିଡ଼ ଥିଲା। ଖତମ। ତ ଭାଇ, ଇନ ଗୁଟେ ଜିନିଷ ବହୁତ ବଡ଼ ପ୍ରୋବ୍ଲେମ୍ ଇଟା କି ଖରା ଯେନ୍ ପ୍ରକାର ଦଉଛେ ଇ ଜାଗାନେ ଯେ ତମକେ କହେମି ବେଲେ ବି କହି ନାଇଁ ହୁଏ, ଯେନ୍ ପ୍ରକାର ଖରା ଦଉଛେ। ବାକି ଯେନ୍ତା ଜାଗାନେ ଗୁଟେ ଇଟା ଅଛେ, ଆମପାଣି ଘାଟି ବେଲେ ଲୋକ୍ ଜାନିଥିବ ଭାଇ, ଘାଟି ଗୁଟେ ଫେମସ୍ ଜାଗା ଏ। ବାକି ଇ ଯେନ୍ ଏରିଆ, ଆମେ ଯେନ୍ ରାସ୍ତାନେ ଏବେ ଯେନ୍ ଭଗବାନଙ୍କର ପୂଜା କରାଯାଉଛେ ୟା ଫିର୍ ଯେନ୍ ଗୁଟେ ଯାତ୍ରା ହେସି, ସେ ଜାଗା ଭାଇ ପୁରା ବହୁତ ଖରା, ଅକରବଲ ଖରା ଏ। ଆରୁ ଖରା ନେ ବୁଲବା ପଡୁଛେ। ଆରୁ ସତ୍ କଥା କହବା ଗଲେ ଯାତ୍ରା ବିଷୟ ନେ ହେତ୍କି ଡିପଲି ମୋକେ ନଲେଜ ନାଇଁ ନା, ତ କାଣା କାଣା ହେସି, କାଣା କାଣା ନାଇଁ। ଦେଖମା କେନ୍ସି ଗୁଟେ ବଡ଼ ଆମର୍ ନୁ ବୁଜୁର୍ଗ ଲୋକକେ ଗୁଟେ ଦେଖମା, ଆଉ ରଖିକିନା ପଚରାମା କି କାଣା ହେସି, କେନ୍ତା ପୂଜା ପୂଜି କରାଯାଏସି, ସେଟା ଟିକେ ପଚରାବାର୍ ଲାଗି କୋସିସ୍ କର୍ମା। ଆର୍ ଖରା ନେ ଗରୁଟା ଝାଡ଼ା। ସତ୍ କି ମିଛ୍? ଓଷୋ ପାନ୍ ଦେଇଛେଁ ମୁଇଁ ଆମର୍ ଗରୁଟାକେ। 2 ନମ୍ବର ପାନ୍ ନ ପୁରା କଣ୍ଟ୍ରୋଲ ହେଇଯିବା ହେଲା, ଚିନ୍ତା ନାଇଁ କର। ଓ ବିୟୁଟିଫୁଲ। ଇଟା ତ ସେ ବଜା ଗାଡ଼ି ମାନେ ପୁରା କରିଦଉଛନ୍ ନା, ଦେଖ। ହଁ, ଏଇଟା ସେ ଜୁସ୍। ହେଟା ଜାନଲ ନା କି ନାଇଁ? ଏବେ ଏନ୍ତା ବଜା ଗାଡ଼ି ମାନେ ଯେନ୍ ମଡେଲିଂ ନାଇଁ କରୁଛନ୍ କେଁ? ଚଲାନ କଟବା। ଦେଖ, ଏନା ବଣିସି ରେ ଭାଇ ଗୁଟେ। ତାକେ ଧରି ଆନ, ବଣି ଯିବା ଗଙ୍ଗା। 2 ଟଙ୍କା, 2 ଟଙ୍କା, 150। ଭାଇ, 150, 150, 150, ଭାଇ, 150। ବାଳ ନା। ଓଏ ବୋ, ବିକି। ଖାଲି ଭିଡ଼ କେତେ କେ ମୁନା କେ? ଦେଖାମା, ସବୁ ଜିନିଷ ଦେଖାମା। ଖାଲି ଆମେ ତ ଜାନି ନି ପାରବାର୍, କାଁ କାଁଟା ମାନେ ହେସି, କାଁଟା ନାଇଁ। କେନ୍ ଲୋକ୍ ଗୁଟେ ମିଲୁ, ଦେଖାମା, ସିଓର ଦେଖାମା। ଆଉ ବହୁତ କଷ୍ଟ ନା ଭାଇ, ଏଣ୍ଟ୍ରି କରିଛୁ ଭିତରକେ, ନା ହୋ? ହଁ? ବହୁତ କଷ୍ଟ ନା? ନଡ଼ିଆ ଘିନବାଟା ପାସ୍। କାଁ କରବ ତା ଇଆଡ଼େ? ହେତ୍କି ବେଲକେ ଚାନ୍ସ ମିଲଲା, ଛାଡ଼ବ କେଁ? ବେଶୀ କଷ୍ଟ ନା ଭିତରକେ ପଶବାକେ ମିଲଲା, କାଏଁ କି ଗେଟ୍ ଦିଆ ଯାଉଛେ ଆର୍ ଗୁଟେ ଗୁଟେ ଥରେ ସେଟା ଖୁଲା ଯାଉଛେ, ଯେତେବେଲେ ସେତ୍କି ବେଲେ ଲୋକ୍ ଆସୁଛନ୍ ଭିତରକେ। ତ ଆମେ ହେଥିର୍ଲାଗି ନଡ଼ିଆ ବି ନାଇଁ ଆନି ପାରି ଭାଇ, ବେଶୀ ବେଲୁ ଜଗନୁ ଆରୁ ପଲେଇଥିନୁ ଇଆଡ଼େ। ଯିମା ଟିକେ ହିଆଡ଼େ ଚାଲ। ଓହୋ, ଇଆଡ଼େ ବି ଦେଖ ଭକ୍ତମାନେ। ହଁ, କିଛି ନାଇଁ ନା, ପୂଜା ପାଠ ହଉଥିବା ନା, ଆରୁ କେନ୍ତା କିଛି ନାଇଁ। ବଲି, ବଲି, ଇଆଡ଼େ ବଲି। ବଲି ଦିଆଯାଏସି। ମନ୍ଦିରର ଭିଡ଼ ଦେଖ ଭାଇ, ପୁରା ଇଆଡ଼େ ଲାଗିଛନ୍ କେନ୍ତା। କାହାକୁ ଗୋଟେ ଦେଖମା, ବଡ଼ ଲୋକ୍ କେ ଗୁଡ଼ା ଟିକେ ପଚରାମା କାଣା ହେସି, କେନ୍ତା କେନ୍ତା। ତମେ କ୍ୟାମେରା ଧରବ, ମୁଁ ପଚରାବି ନା ହେଲା। ତ ଭାଇମାନେ, ଆମେ ଏବେ ମନ୍ଦିର ଭିତରକେ ଆସିଛୁଁ, ବହୁତ କଷ୍ଟ ନେ, ବହୁତ ଭକ୍ତମାନେ ଆସିଛନ୍। ତ ଇନ ଅଛନ୍ ଆମର ଆଜ୍ଞା ଗୁଟେ, ତ ଆଜ୍ଞା ଟିକେ ବୁଝମା କି କେନ୍ତା ପୂଜା ହେସି, କେବେ ପୂଜା ହେସି, କେନ୍ତା କେନ୍ତା ପୂଜା କରାଯାଏସି, କାଣା କାଣା ହେସି, ଆଜ୍ଞା ଟିକେ କହେବେ। ଆଜ୍ଞା, ଏଠି କେବେରୁ ପୂଜା ହଉଛେ? ଆଜ୍ଞା, ଶନିବାର ମଙ୍ଗଳବାର ପୂଜା ହେସି ଆଜ୍ଞା। ଏଠି ଜନସାଧାରଣ ସବୁ ପୁରା ହଉଛନ୍ ଆଜ୍ଞା। ବୁଢ଼ା ରଜା ବୋଲି ସବୁ ହଉଛନ୍। ହଏ, ଆଉ ଯେନ୍ ଆକ୍ଚୁଆଲି ଏବେ ଯେନ୍ତା କି ଛତର ଯାତ୍ରା ହେଇଗଲା, ଏଇଟା ସବସେ ଟିକେ ଲାଷ୍ଟ ନାଇଁ ହେସି ନାଇଁ କେଁ, ପୁରା ଲାଷ୍ଟ ଯାତ୍ରା? Right, right. ଆଉ ସବସେ ଭିଡ଼ ବି ଭିଡ଼ ବୋଲେ ଦଶହରା ଭିଡ଼ ନା ଆଜ୍ଞା, ଆର୍ କିଛି ନାଇଁ। ହଏ। ତ ଇନ କାଣା କାଣା ପୂଜା କରାଯାଏସି? ଇଲେ ନଡ଼ିଆ, ଧୂପକାଠି, ସବୁ ଗଡ଼ରା ବକା ସବୁ ଦିଆହେସି ନା। ହଁ, ହଁ, ହଁ। ଆର୍ ଇ ଯେନ୍ ଲାଠି କାଣା କହେସନ୍ ଯେ? ଲାଠି ନେ ଆଜ୍ଞା, କଲସ୍ ନେ ଦିଆ ହେଇସି ସାର୍। ସେଟା ସରଲା ନାକି? ସରଲା ନା। ସେଟା କେତେ ବଜାରୁ କେତେ ବଜା ଭିତରେ ହେସି? 10 ବଜାରୁ ଆରମ୍ଭ ହେସି। 10 ବଜାରୁ ଆରମ୍ଭ ହେସି ଭାଇ। ଆମେ ଆସବା ବେଲେ ଆମକେ ଟିକେ ଲେଟ୍ ହେଇଗଲା। କାଏଁ କି ଆମେ ଫାର୍ଷ୍ଟ ଟାଇମ୍ ଆସ୍ନୁ କି ନାଇଁ ଆଜ୍ଞା। ତ ହେଥିଲାଗି ଆମକେ ଟିକେ ଲେଟ୍ ହେଇଗଲା ଆରୁ ଆମେ ଟିକେ ଦେଖି ନାଇଁ ପାରନୁ ସେ ଜିନିଷ୍। ଆମକେ ସେଟା ଦୁଃଖ ଲାଗୁଛେ। କାଣା କାଣା ବଜା ଯାଏସି ଭଗବାନ ମାନଙ୍କର? ନଙ୍ଗରା, ମୟୂରୀ, ଟିଡ଼ିବିଡ଼ି। ଆଚ୍ଛା, ଦେଖି ପାରୁଥିବ ଆଜ୍ଞା ମାନେ ଏଟା। ହଁ, ଦେଖୁଛୁ। ଭଗବାନଙ୍କର ଲାଗି, ଭଗବାନଙ୍କର ମନଙ୍କର ବାଦ୍ୟ ଏଇଟା ନାଇଁ କେଁ ବାବା? ହଁ, ବା। ତ ଦେଖି ପାରୁଥିବ ଆରୁ ବଢ଼ିଆ ଲାଗଲା, ଖୁସି ଲାଗଲା ଦେଖିକିନା। ହଁ। ଆରୁ ଯେ ଯେନ୍ ଯେନ୍ ଗୁହାରି ନେଇକିନା ଆସିଛନ୍, ସବକଟା ପୁରା ହଉ, ନାଇଁ କେଁ? ପୂରଣ ହଉ। ପୂରଣ ହଉ। ହଏ। ଯା ହଉ ଭାଇ, ଏତ୍କି ଭିଡ଼ ଭିତରେ ଏଣ୍ଟ୍ରି କରି ପାରନୁ ଭିତରକେ, ହେଟା ବହୁତ ବଡ଼ କଥା ହେ। ଆଉ ବହୁତ କଷ୍ଟ ନେ ସେ ଆମର ବବା ମାନେ ଯେନ୍ ଆଜ୍ଞା ମାନେ ଥିଲେ ବାଟେ, ସେମାନେ ବହୁତ କଷ୍ଟ ନେ କହିଲେ କି କିଛି କହ ବୋଲିକିନା, କାଏଁ କି ଭଗବାନ ମାନଙ୍କର ଯେନ୍ ବାଦ୍ୟ ବାଜୁଛେ, ସେଟା ବି ବାଜୁଥିଲା, ତ ଆମେ ଟିକେ ରଖନୁ ଆର୍ ସେମାନକେ ଟିକେ କିଛି କିଛି କହ, ଯେନ୍ଟା କି ଆମର ଅଡ଼ିଏନ୍ସ ଦେଖୁଛନ୍, ସେମାନେ ଜାନବେ, ବୁଝି ପାରବେ ବୋଲିକିନା କହିନୁ। ତ ସେମାନେ ଟିକେ ଟିକେ କହିଲେ ବୋଲନ, ଫିର୍ ବି ଫୁଲ୍ ଜାନକାରୀ ତ ଭାଇ ଜାନବାଟା ମୁସ୍କିଲ ହେ, କାଏଁ କି ହେନ୍ତା ବହୁତ ବୋଇଲେ ଯେନ୍ ପୂଜା କରବା ଲୋକମାନେ ହିଁ ଭଲସେ କହିପାରବେ। ମାନେ ଏତ୍କି ଭିଡ଼ ଭାଡ଼ ନେ ତ କେବେ ନାଇଁ କରିପାରୁଁ, ଯେବେ ଫ୍ରି ଟାଇମ୍ ନେ ଆସ୍ମା, ତ ଜରୁର ଡାକମା, ହେଟା ବି କୋସିସ୍ କରମା। ଆଉ ଇନ ଦେଖି ପାରୁଥିବ ଭାଇ, ଲେମ୍ବୁ ପାଣିର ସୁବିଧା। ଏଟା କେତେ ବେଳରୁ ଦଉଛନ୍ ଦା? ସକାଲୁ। ଯା ହଉ, ଧନ୍ୟବାଦ। ନାଇଁ କେଁ ହୋ? ଏତ୍କି ଖରା ନେ ଲୋକ ପାଣି ମିଲବାଟା ମୁସ୍କିଲ, ସେ ଜାଗାନେ ଲେମ୍ବୁ ପାଣି ମିଲୁଛେ, ସେଟା ବହୁତ ବଡ଼ କଥା। ଦେଖି ପାରୁଥିବ, ଲେଖା ବି ହେଇଛେ ନ। ଲେମ୍ବୁ ପାଣି ବଣ୍ଟନ, ସମୟ ସକାଳ 10 ଘଣ୍ଟା, ସ୍ଥାନ ଆମପାଣି ବୁଢ଼ାରଜା ମନ୍ଦିର। ଏ ଆମେ ଗନୁ ମନ୍ଦିର, ଆଉ ଭଗବାନ ଏ ମା ଗୋ, ବୁଢ଼ାରଜା ଭଗବାନ ଯେନ୍ କରସନ୍, ଆମେ ଦର୍ଶନ ତ ନାଇଁ କରିପାରି, ବାକି ଭିତରେ ଗନୁ ମନ୍ଦିର ନେ, ଭିଡ଼ ବି ଥିଲେ, ହେନ ଆଜ୍ଞା ମାନେ ପଚରାନୁ କିଛି ଲୋକକେ, ଆଉ ବାହାରକେ ଆସ୍ନୁ। ଏବେ ମେନ୍ କାମ ଖାଇବା କାମ, ଆର୍ ଗାଡ଼ି ଯେନ୍ ପ୍ରକାର ଚଲଉଛନ୍, ମରବ ରେ ଶଲେ, ହାରାମି ମାନେ। ଦେଖୁଛନ୍ ଲୋକ୍ ବାକ୍ ଆର୍ ଗାଡ଼ି ମୁଡ଼ି ମୁଡ଼ି କରେ, ଏମାନକେ ରାସ୍ତା ଥିଲା ପରା ଲାଗୁଛେ, ନାଇଁ କେଁ? ଏତ୍କି ଲୋକ୍ ଭିତରେ ଗାଡ଼ି ମାନେ ଯେନ୍ ପ୍ରକାର ଚଲାଚୁଲି କରୁଛନ୍, ହେଟା ଭୁଲ୍ ହଉଛେ। କାଟା ଖାମା କେ, ହେ ପାଖେ ଦୁକାନ ଅଛେ, କେଁ କେଟା ମାନେ ଖାଉଁ ଆଡ଼େ ବୁଆ। ଭୋକ୍ ଲାଗଲାନ ଇଆଡ଼େ ମୋର୍ ପୁରା। ଲାଷ୍ଟକେ ଯିମା, କାଣା ଟିକେ ଖାମା, ଆର୍ ତାପରେ ନିକଲିମା, 3 ବାଜି ସାରଲାନ। କାଟା? ହଉ, ଚାଲ। ହଁ? ତ ଭାଇ ମାନେ, ଆମର ଯିବାର ଥିବାର ପାର ପଲେଇ ଆଲା। ତ ଆର୍ ଇନ ଦେଖି ପାରୁଥିବ ବୁଢ଼ା ରଜା ମଞ୍ଚ, ଯେନେ କି ଇନ ପ୍ରୋଗ୍ରାମ ପାତି ମାନେ ବି ହେସି। ଆର୍ ଇନ ଦେଖ, ଆମର ପପୁ ଦା ଅଛନ୍, ବହୁତ ବଢ଼ିଆ ଭ୍ଲଗ୍ ବନାସନ୍ ହୋ। ମୁଇଁ ତ ପୁରା ତମକେ ତ ମୁଇଁ ପୁରା ଷ୍ଟାର୍ଟିଂ ନୁ ଦେଖୁଛେଁ, ସତ୍ କି ନାଇଁ? ତାକେ ଆମେ ସରପ୍ରାଇଜ ଦେମୁ ବୋଲେ ଆସିଥିଲି, ସରପ୍ରାଇଜ ନାଇଁ ହେଇପାରଲା ହୋ। ଦେଖା ଦେଖି କଣ ସାମନା ସାମନି ଦେଖା ହେଇଗଲା। ହଁ, ପୁରା। ଆଉ କମ୍ୟୁନିଟି ପୋଷ୍ଟ ବି ଦେଖିଥିଲି, ବାକି ମୁଇଁ ସେମାନେ ରିପ୍ଲାଏ ନାଇଁ ଦିଏ ମୁଇଁ। ରିପ୍ଲାଏ ନାଇଁ ଦିଏ। ଛତର ଯାତ୍ରା ଦି ଭେଟୁ ବଇନୁ, ବାକି ଭେଟି ନାଇଁ ପାରଲୁ। ଭେଟି ନାଇଁ ପାରଲୁ। ଇନ ବାକି କଥାବାର୍ତ୍ତା ନାଇଁ ହେଇ, ବାକି ଭେଟି ଦେନୁ ହେ। ଆଜି କଣ୍ଟାକ୍ଟ ନମ୍ବର ନେଇଛୁ ହୋ। ହଏ। ଏବେ ଯେନ ଗଲେ ବି ଭେଟି ପାରମା ଆରାମ ସେ। ଓ, ଆର୍ ଗୁଟେ କଥା। ହଁ। କଂଗ୍ରାଚୁଲେସନ, 1000 ସବସ୍କ୍ରାଇବର। ବହୁତ ଜଲଦି ବିଟ୍ ମାରଲେ, ଆଉ ବହୁତ ବଢ଼ିଆ କଣ୍ଟେଣ୍ଟ ବନାସନ୍। ମକେ ତ ସ୍ପେଶାଲି ମକେ ବହୁତ ବଢ଼ିଆ ଲାଗ୍ସି। କାଁ ଅଛି ବେଲେ, ମେହନତ ହେନ୍ତା ରହିସି। ଆଉ ହେତେ ଦୂର ଡଙ୍ଗର ମକେ ଚଗି ଚଗିକିନା ଯାଇଥିଲ ବନାବାର ଲାଗି, ନାଇଁ କି? ହଏ। ଆର୍ ତମର ସାଙ୍ଗେ ଯେନ୍ ତମର ଆସି ଦେଖବ ହେନ କି? ମକେ କହ, ମୁଇଁ ଯିବି ନା ହେଲା। ଫେବୃଆରୀ ହେଲା। ହଁ, ଯିମା। ଫେବୃଆରୀ ଆସବ। ଆରୁ ଆର ବର୍ଷକେ ମାଲକାନଗିରି ଯାଇପାରୁ ଆର୍ ନବରଙ୍ଗପୁର ଏରିଆ ବୁଲି ଯାଇପାରୁ। ଏନ୍ତା। ଏନ୍ତି ଏରିଆ ମାନେ। ବଡ଼ ବଡ଼ ଡେଞ୍ଜର ଡେଞ୍ଜର ଜାଗା ଯିବା ପଡ଼ବା ସେଟା। ବାକି ବୋଲେ ଡେଞ୍ଜର ଜାଗା। ବଚି କରି ଆସବାର ନାଇଁ ସେ। ପୁରା ଦେଖ, ଡେଞ୍ଜର ଜାଗା ମାନେ ଟାର୍ଗେଟ କରୁଛନ୍, ତ ସେନ୍ତା ଲୋକକେ ଭଲ ପାଇବାଟା ଦେବାର କଥା ଭାଇ, ତମର ସପୋର୍ଟ ପୁରା ଜାରି ରଖବାର କଥା। ଏ ଦାଦା ତ ଆଗରୁ ଆସିଛନ୍, ତମେ ଟିକେ କହ ଇ ଜାଗାର ବିଷୟରେ ଟିକେ। ଇ ଜାଗା। ପୂଜା ପେଟ କେନ୍ତା କେନ୍ତା, କାଣା କାଣା? ପୂଜା ହେଲା। ଗୁଟେ ଜାଗା ଲାଠି ବୋଲେ ମନ୍ଦିରରୁ କେନ୍ ଆସନ୍, ମୁଇଁ ବି ନାଇଁ ଜାନେ ଭଲ୍ କରି। ମନ୍ଦିରରୁ ଲାଠି କେନ୍ ଆସନ୍, ବାହାରୁ କେନ୍ ପୂଜା କରସନ୍, ଆର୍ ମନ୍ଦିର କେ ଯେନ୍ ଆନଲା ବୋଲେ ନାଇଁ କେଁ, ବଜା ବଜେ ବଜେ ଆନସନ୍। ଏତ୍କି ନା ହୋ। ହେଟା ଲାଠି ଯାତ୍ରା, ଯେନ୍ ଲାଠି ଆଇସି ନାଇଁ କେଁ। ସେ ଲାଠି ମାନକେ ଦେବତା ଲାଗ୍ସି, ଯେନ୍ ଲୋକମାନେ ବୁହିଥିସନ୍ ଯେ। ହଁ, ହଁ। ଲାଠି ଇଆଡ଼େ ତୋର ଘିଚି ନଥିବ, ସିଆଡ଼େ ତୋର ଘିଚି ନଥିବ। ଓହୋ। ହଏ। ହେଟା ଲାଠି ଯାତ୍ରା ବୋଲେ। ହଏ, ହେଟା ଲାଠି ଯାତ୍ରା। ଯେନ୍ଟା କି ଫେଲ୍ ମାରନୁ ଆଉ। ଏ ଭିଡିଓ ବନାବାର ଲାଗି କିଛି ନାଇଁ ଆମର ପାଖେ। କିଛି ନାଇଁ ନା। ଆଉ ପପୁ ଦା, ଇନ ରହବେ ବୋଲନୁ? ହଁ। ଭ୍ଲଗ ତ ବନା ଚାଲିଛେ। ବନା ଚାଲିଛେ ଟିକେ ଟିକେ ଆରୁ। ଯୁଗାଡ଼ର ଲାଗି ମୁଇଁ ଗୋଟେ ବନେଇଛେଁ, ଦେଖ ଏଇଟା। ଟ୍ରାଇପଡ୍ ନାଇଁ ନା ଭାଇ, ଗରିବ ଲୋକ, ଗରିବ ୟୁଟ୍ୟୁବର। ମୁଇଁ ଇଟା ଦେଖଲା ମକେ କେନ୍ଟା ସୋର ଲାଗଲା ଜାନଛ କି ନି? ମୁଇଁ ଗୋଟେ ବନେଇଥିଲି ଷ୍ଟାର୍ଟିଂ ଟାଇମ୍ ନେ ଗୋଟେ ଟ୍ରାଇପଡ୍, ଏନ୍ତା ମୋବାଇଲ ଲଗେଇକିନା। ହଁ, ହଁ। ଏନ୍ତା କାଠ ନାକେ ବନେଇଥିଲି। ଦେଖିଥିଲି, ଦେଖିଥିଲି, ଦେଖିଥିଲି। ଡବା ଫବା ଲଗେଇ କରି, ଗୁଡ଼େଇ କରି ବନଉଥିଲି ମୁଇଁ। ଏଟା ଦେଖଲା କେ ତମର ଛତର ନେ ଦେଖିଲି। ସେ ଷ୍ଟାଇଲ୍ ନେ ବନେଇଛ ବୁଝିଲି ଲାଷ୍ଟ। ଏଇଟା କେନ୍ଟା ସେଲ୍ଫି ଷ୍ଟିକ୍ କେନ୍ଟା? ନିଜେ ବନାଲାଟା। ଓ, ନିଜେ ବନାଲା, ହଏ। ଓଃ, ଜୋରଦାର ରେ। ତୁମେ କେନ୍ତା କରବ? ରାତି ପଲାବ? ଆମେ ଏବେ ଯିମୁ ନା। କେତେ ଦୂର ବା ତମର ବା? ଆମରଟା ମୋର ଫୋନ୍ 48 କି କେତେ କିଲୋମିଟର? ନିଜେ ବନେଇଛ ନା ତ ପୁରା? ହଁ। ଏନେ ଲାଗବା, କ୍ୟାମେରା ଲାଗବା ଇ ଜାଗାତି। ହଁ, ହଁ। ଆର୍ ଇ ଜାଗାତ ଭାଇ ଫୋନ୍ ଲାଗବା ହେଲା। ହଁ, ହଁ। ଫୋନ୍ ଲାଗବା ଯେନ୍ଟା କି ଇନେ ଯେନ୍ ଜାଗା ଭିଡିଓ ଚାଲିଥିବା ବୋଲେ ଇନେ ଫୋନ୍ ନେ ଦେଖି ହେବା, ଏନ୍ତା କରି କରି ସୁଟ୍ ହେଇ ପାରବା ଇଟା। ଷ୍ଟାର୍ଟିଂ ଟାଇମ୍ ନେ ଦେଖ, ଇଟା ବି କିଣି ଯିବ ବୋଲେ, ଇଟା ବି ମୁଇଁ ତମକେ କହେମି ବୋଲେ ଗୁଟେ ଭଲଟା କିଣବ, 1800, 2000, 2000 ପାଖାପାଖି। 2000 ହେଲା। ପଡ଼ିଯିବା, ଗ୍ୟାରେଣ୍ଟି। ପଡ଼ିଯିବା। ସେ 2000 ନିଜର ପାଖେ ଯଦି ଅଛେ, ନିଜେ ଇସ୍ତେମାଲ କରି ପାରବ। ଏଇଟା ଗୋଟେ ଭାଙ୍ଗଲା ଜିନିଷ ଥିଲା, ଏଟା ଗୋଟେ ଟ୍ରାଇପଡ୍। ହଁ, ତମର ଯେନ୍ ଭାଙ୍ଗିଥିଲା। ହଁ, ସେଇଟା ଟ୍ରାଇପଡ୍। ଏଇଟା ଗୋଟେ ଥିଲା, ଦୁର୍ବଳ କେନ୍ କରି ଦେଇଥିଲେ। ଟେଙ୍ଗା ଗୋଟେ ତ ପଡ଼ିଥିଲା ଘରେ ଆରୁ। ହେଲା ଦେଖ, ପୁରା ଆଡଜଷ୍ଟମେଣ୍ଟ କରବା ପଡ଼ସି ସବୁ ଜାଗାନେ। ଆଉ ଗୋଟେ ଗୋଟେ ଷ୍ଟାର୍ଟିଂ ଟାଇମ୍ ନେ ଭାବି ଦେସନ୍ କି ମୋର୍ ନା ହେଟା ନି, ସେଟା ନି, ତ ହେଟା ଆମର କେ ନିଜକେ ଭାଇ, ହାଁ? ଯେନୁ ଅଛେ ସେନୁ ଶୁରୁଆତ ଭାଇ। ମତେ କାଲି ପରଦିନ କହିଲେ କେନ୍ତା ଯେ, ତୁଇ ତ ମାମୁର ଇଜ୍ଜତ ବୁଡ଼େଇ ଦେଲୁ ଆରେ ବୁଆ ବୋଇଲେ। ଇ ଭିଡିଓ ଫିଡିଓ କରବାଟା? ନାଇଁ, ନାଇଁ, ଇ ଲାଠିଟା ବୋଲୁଛେ। ଆଚ୍ଛା। ତାର ମାନେ ଏତେ ଭାବୁଛ ବୋଇଲେ, କମ ସେ କମ ଦିଅ ହେଲେ କିଛି ଗୁଟେ। କାଁ ବୋଲୁଛ? ଯୋଗଦାନ ଦିଅ। ଯୋଗଦାନ ଦିଅ କି କିଛି ଗୁଟେ ଦିଲେ ଦିଅ ହେଲେ। ଦିଲେ ଦେବାର। ଆମେ ଯେନୁ ଅଛୁ ସେନୁ ଷ୍ଟାର୍ଟ କରବୁ ନା ଭାଇ। ଆର୍ ଆମକୁ ଲାଜ ଖୋଜ ନାଇଁ ଲାଗେ ହେଲା। ବିଲକୁଲ ନାଇଁ। ଓ ଦାଦାକେ ଫୁଲ ସପୋର୍ଟ କର ଭାଇ। ଆରୁ ହେନ୍ତା ହି ପ୍ୟାର ଦଉଥିବ, କାଣା କହେମି। ଭଲ ଲାଗଲା ସପୋର୍ଟ କରବ ହୋ। ସପୋର୍ଟ କରବ। ଲାଗଲା। ବାକି ଦେଖବା ଲାଗି ଯିବ ପହଲା। ତ ଚାଲ, ଏଇଟା ଗଲା ପରେ ମିଲମା। ଆଉ କାଣା କହେମି? ଖାପି ଦେନା। ତ ଭାଇ ମାନେ, ଆମେ କାଲି ଯାତ୍ରା ଦେଖିକିନା ରାତିର୍ ଏନ୍ତା 7-8 ବାଜିଗଲା ଘରକେ ପହଞ୍ଚିବାର ଲାଗି। କାଏଁ କାଜେ ଲେଟ୍ ହେଲା ବେଲେ ଆମେ ବାହାରନୁ ହେନୁ 4 ବଜେ ଆଡ଼େ ବାହାରନୁ, ବାକି ଆମକେ ଆସବାର ଲାଗି ବର୍ଷା ଖେଟାଲା ମଝିରେ, ବର୍ଷା ହେଲା ହେନ ଘଣ୍ଟେ 1.5 ଘଣ୍ଟା ଆମେ ଅଟକିନୁ ମୋଟେର୍ ନେ, ତାପରେ ଆସନୁ। ତ ଆମକେ ରାତି ହେଇଯାଇଥିଲା। ତ ଆବ୍ ତମରକେ କେନ୍ତା ଲାଗଲା ଆଜି ଭିଡିଓ, ସେଟା କମେଣ୍ଟ ସେକ୍ସନ ରେ ଜରୁର କହବ। ମୋର ଫାର୍ଷ୍ଟ ଟାଇମ୍ ଏକ୍ସପିରିଏନ୍ସ ଥିଲା, ବାକି କିଛି ଜିନିଷ ଦେଖବାର ଥିଲା, ଯେନ୍ ଜିନିଷ କି ଆମେ ଦେଖି ନାଇଁ ପାରି, ସେଟା ହିଁ ଟିକେ ଅଧୁରା ରହେଲା। ବାକି ଚାલો, ଆଜିର ଭିଡିଓ ଯଦି ଭଲ ଲାଗିଛେ, ଭିଡିଓକେ ଲାଇକ୍ କରିକିନା ଚ୍ୟାନେଲ୍ କେ ସବସ୍କ୍ରାଇବ୍ ଜରୁର କରବ। ମିଲବା ଗୁଟେ ନେକ୍ସଟ ଭିଡିଓ ସାଙ୍ଗେ। ଜୟ କଳାହାଣ୍ଡି।